ଇ ରାସ୍ତାରେ ଫିର୍ ଲୋଡ ଗାଡ଼ି ନେଇକିନା ଯିବାକୁ ପଡ଼ବା, ତ କେନେ ଦବବାର ଚାନ୍ସ ଅଛେ। ତ ଭଡ଼ା ଗୁଟେ ଆଇଥିଲା, ଯେନ୍ଟା କି ମୁଇଁ ମନା କରିଦେଲି, ଟିକେ ଅଧିକ ଦୁରିଆ ଯିବାର ଅଛେ ଆର୍ ପଇସା ବି ମତେ ଟିକେ ନାଇଁ ପୋଷେଇବାର, ତ ମନା କରିଦେଲି। ଆର୍ ବର୍ଷା ଆଜି ବି ଛାଡ଼ବାର କିଛି ଗ୍ୟାରେଣ୍ଟି ନାଇଁ ନା। ଏ ଦେଖ, ପାଗ ପୁରା କେନ୍ତା ହେଇଛେ। Hey guys, welcome to my new vlog. ତ ଆର୍ ଗୁଟେ ନୂଆ ଭିଡ଼ିଓ ଷ୍ଟାର୍ଟ କରୁଛେ, ଯେନ୍ଟା କି ଆମ ଘରନୁ। ତ ଗାଇଜ୍, କାଲିନୁ ଯେନ୍ ପ୍ରକାର ବର୍ଷା ହଉଛେ, ଏବେ ପତେ ବି ବର୍ଷା ନାଇଁ ଛାଡ଼ବାର୍ ତା। ଫିର୍ ମୁଇଁ ଗାଧିଆ ଫାଧିଆ ରେଡ଼ି ହେଇଛେଁ। ଘରେ କାଣା ରୋଷେଇ ହେଇଛେ, ସେଟା ଖାଇ ଦେଇକିନା ସିଧା ଯିମା ଗାଡ଼ି ନେଇକରି। ଆର୍ ଦେଖମା ଆଜି କେନ୍ତା ହଉଛେ। ବର୍ଷା କମଲେ ତ ଭଡ଼ା ମିଲବା, ମାନେ ବର୍ଷା ଛାଡ଼ଲେ ତ ଭଡ଼ା ମିଲବାର ଚାନ୍ସ ଅଛେ। ଆର୍ ଏଇ ବର୍ଷା ଏନ୍ତା ହଉଥିଲେ ତ ଭଡ଼ା ମିଲବାର ଚାନ୍ସ ନାଇଁ ନା। ତ ଯିମା, କିଛି କୁଟ ଖାଇଦମା ଏବେ। ଆର୍ ଗାଇସ୍, ବର୍ଷା ବି କେନ୍ତା ହେଇଛେ, ଏବେ ବି ବର୍ଷା ଟିକେ ଟିକେ ପଡୁଛେ। ଏଇ ଅମରୁଦ ଗଛରେ ତ ଅମରୁଦ ବଡ଼ ବଡ଼ ହେଇଗଲା ନା, ଆର୍ କେତେ ଦିନ ଗଲା ପରେ ପାଚି ଯିବା। ଆର୍ ଡାଲି ପୁରା ମସ୍ତ କରି ଆଜି ସୁଜି ଗାଣ୍ଡବା ଲାଗି ପୁରା ପ୍ରସ୍ତୁତ ଚଲିଛେ। ଆର୍ ଇ ସାନ ବି ତାଙ୍କେ ସାଥ ଦଉଛେ। ଏ ଦେଖ। ତ ଏଇଟା ହେଇ ସାରିଲା ପରେ ଖାଇ ଦେଇକିନା ପୁରା ଯିମା ଡ୍ୟୁଟିକେ। ଆର୍ ଦେଖ ଗାଇସ୍, କେନ୍ତା ପ୍ରକାରରେ ବର୍ଷା ହଉଛେ। କଣ୍ଟିନ୍ୟୁ ଏନ୍ତା ବର୍ଷା ହଉଛେ 2 ଦିନ ହେଲା ନା। ବର୍ଷାରେ ସୁଜି ଖାଇବା ମଜା ଏକା ଅଲଗା। ଖାନା ପିନା ବି ସରିଗଲା ନା, ଆର୍ ବର୍ଷା ବି ଏନ୍ତା ଟିକେ କମଲା। ତ ଏବେ ମୁଇଁ ଗାଡ଼ି ନେଇକିନା ବାହାରୁଛେ। ତ ଗାଡ଼ି ଚାବି କେନେ ରଖିଲି ଯେ? ମୁଇଁ ତ ଯାଉଥିଲି ଷ୍ଟାଣ୍ଡକେ। ଆର୍ ଇଏ ଦେଖ ଗାଇସ୍, ପୁରା ରାସ୍ତା ବ୍ଲକ୍ ହେଇଯାଇଛେ। ଫିଲହାଲ ତ ମୁଇଁ ଅଟୋ ଷ୍ଟାଣ୍ଡ ପହଞ୍ଚି ଯାଇଛେ। ଆର୍ ଇ ବର୍ଷା ଯୋଗୁରୁ ଅଟୋ ମାନେ ବି ଦୁଇ ତିନିଟା ଏନ୍ତା ଠିଆ ଉଠିଛେ, ଇଆଡ଼େ ବି ଠିଆ ଉଠିଛେ। ଆର୍ ଯେ ଯାର ଅଟୋ ନେ ବସିଛନ୍, ତ ବର୍ଷାର ଯୋଗୁ ମୋର ଅଟୋ ବି ପୁରା, ଏ ଦେଖ, ପୁରା କେନ୍ତା ଓଦା ହେଇଯାଇଛେ। ଆଜି ତ ଷ୍ଟାଣ୍ଡକେ ଆଇବାର ଲାଗି ବି ଇଚ୍ଛା ନାଇଁ ଲାଗୁଥାଇ। ଭିଡ଼ିଓ ବନେଇବାର ଚକ୍କରରେ ଏକା ମୁଇଁ ଏନେକେ ଆଇଲି। ମୁଡ୍ ବି ଟିକେ ଦୁଖୁଛେ ଅଧିକା, ତ ଭିଡ଼ିଓ ଯେନ୍ତା କରିକି ଅପଲୋଡ କରବା ପଡ଼ବା, ତ ହେଥିର୍ ଲାଗି ଏକା ଆଇଲି ମୁଇଁ। 2 ଦିନ ହେଲା ନା ବର୍ଷା ଯେନ୍ତା ହଉଛେ ନାଇଁ କି, 2 ଦିନଟା ପୁରା ମାର୍କେଟ ଖାଲି ରହୁଛେ। ଆର୍ ବର୍ଷା ଆଜି ବି ଛାଡ଼ବାର କିଛି ଗ୍ୟାରେଣ୍ଟି ନାଇଁ ନା। ଏ ଦେଖ, ପାଗ ପୁରା କେନ୍ତା ହେଇଛେ। ଆର୍ ଇ ଅଟୋ ଡାଲା ବି ପୁରା ସିମେଣ୍ଟ ଲାଗି ଲାଗି ପୁରା ଜାମ୍ ହେଇଗଲା ନା। ତ ମୋକେ ଟୋଟାଲି ଟାଇମ୍ ମିଲବାର ନାଇଁ ଗାଡ଼ି ଫାଡ଼ି ସଫା କରବାର ଲାଗି ଆର୍। 1 hour later. ତ ଏବେ ଜଷ୍ଟ ରବି ଭାଇ ଆଇଲେ ଘରୁ, ତ ମୁଇଁ ତାଙ୍କର ପିକଅପ୍ ନେ ଟିକେ ବସି ଆଇଲି, ତାଙ୍କର ନେ ଟିକେ ମଜା ମସ୍ତି କରବା ଲାଗି। ବର୍ଷା ତ ହଉଛେ, ଟିକେ ମଜା ମସ୍ତି ବି ଚାଲବା ଆଜି, ନାଇଁ କି ରବି ଭାଇ? ସତ୍ କଥା ଏକା। ତ ବର୍ଷା ଦେଖ କେନ୍ତା ପ୍ରକାର ବର୍ଷା ହଉଛେ। ଆର୍ ଗୋଟେ ମୋର୍ ଗାଡ଼ି ତ ଇଆଡ଼େ ଠିଆ କରିଦେଇଛେ। ଅଟୋ ଭିତରେ ବସି ବସି ବେଶୀ ବିଜାର ଲାଗୁଥିଲା, ତ ରବି ଭାଇ ଆଇଲେ। ଏବେ ଆମେ ଯାଉଛୁ, ରବି ଭାଇକେ ଭୋକ୍ ଲାଗଲା ନା, ତ ରବି ଭାଇ ଟିଫିନ କରବେ, ତ ଟିଫିନ ଟିକେ କରିକିନା ଫିର୍ ସେ ପଲେଇ ଆଇମୁ, ନାଇଁ କି ରବି ଭାଇ? ସତ୍ କଥା ଭାଇ। ଟିଫିନ ଫିଫିନ କରିକିନା ରବି ଭାଇ ସାଙ୍ଗେ ପଲେଇ ଆଇଲୁ। ଆରେ ଏବେ ତ ପୁରାପୁରି ବର୍ଷା କମିଗଲା ନା, ପୁରା ପାଗ ବି ଟିକେ ଠିକ୍ ଅଛେ ଏବେ। ଆରେ ଦେଖ। ଭଡ଼ା ଗୁଟେ ଆଇଥିଲା, ଯେନ୍ଟା କି ମୁଇଁ ମନା କରିଦେଲି, ଟିକେ ଅଧିକ ଦୁରିଆ ଯିବାର ଅଛେ ଆର୍ ପଇସା ବି ମତେ ଟିକେ ନାଇଁ ପୋଷେଇବାର, ତ ମନା କରିଦେଲି। 11:30ଟା ହେଇଗଲା ନା, ଆର୍ ମତେ ଏବେ ଭଡ଼ା ଗୁଟେ ବି ନାଇଁ ମିଲବାର। ଯାହା ଗୁଟେ ମିଲିଥିଲା ମୁଇଁ ନିଜେ ଏକା କ୍ୟାନସେଲ କରିଦେଲି। ତ ଅଟୋ ଷ୍ଟାଣ୍ଡରୁ ଘରକେ, ଘରରୁ ଅଟୋ ଷ୍ଟାଣ୍ଡ, ଏନ୍ତା ଏଇ 2 ଦିନ ହେଇଗଲା ନା ଭଡ଼ା ନାଇଁ ମିଲବାର। ତ ଏବେ ଯିମା ଘରକେ ଖାଇବା ଲାଗି। ଫିର୍ ବର୍ଷା ଯଦି ହେବା ବୋଲେ ତ ଷ୍ଟାଣ୍ଡକେ ନାଇଁ ଆସମା, ଆର୍ ଯଦି ନାଇଁ ବର୍ଷା ହଉଛେ ବୋଲେ ଫିର୍ ସେ ଷ୍ଟାଣ୍ଡକେ ଆଏମା। ବର୍ଷାରେ ଆସି କରି କାଁ ଫାଇଦା, ଏନ୍ତା ତ ବେକାର ବସିଥିବାର ହଉଛେ। ତ 12 ବଜା ପତେ ୱେଟ୍ କରି ଦେଖବି, ଯଦି ଭଡ଼ା ମିଲଲେ ତ ଭଲ୍ କଥା, ନହେଲେ ଫିର୍ ଯିମା ଘରକେ ଖାଇବା ଲାଗି। ତ କଲା କଲା ବାଦଲ ଦେଖବା ଲାଗି ମିଲୁଛେ, ତ ଫିର୍ ସେ ବର୍ଷା ହେବାର ଚାନ୍ସ ପୁରା ହାଇ ହେଇଗଲା। A few moments later. 12ଟାରେ ଆସିକରି ମୁଇଁ ଶୋଇଥିଲି, ଏବେ ଜଷ୍ଟ ଉଠଲି, ମୁହଁ ଧୋଇଛେ ଏବେ। ଆରି ଲୋକାଲରୁ ଗୁଟେ ଭଡ଼ା ଆସିଛେ, ସିମେଣ୍ଟ ପକେଇବାର ଅଛେ, ତ ପଲେଇ ଆଇଲି। ଆର୍ ଇଆଡ଼େ ଦେଖ, ପୁରା ପାଣି ଯାଇ ଯାଇ ରାସ୍ତାର କାଣା ହାଲ ହେଇଯାଇଛେ। ତ ଏନେ ବର୍ଷା ଯାଇ ଯାଇ ବେଶୀ। ତ ଗାଇସ୍, ମୁଇଁ ପହଞ୍ଚି ଗଲି ସିମେଣ୍ଟ ଗୋଦାମକେ, ଆରି ଏବେ ଲୋଡ ହେବା। ରାସ୍ତାର କାଣା ହାଲତ ହେଇଯାଇଛେ, ପୁରା କାଦୁଅ, ବର୍ଷାର ଲାଗି ପୁରା କାଦୁଅ କାଦୁଅ ହେଇଯାଇଛେ। ଆର୍ ଇଆଡ଼େ ଚାଲିଛେ ଲୋଡ୍ ଦେଖ। ତ ଲୋଡ୍ ସରଲା ପରେ ସିଧା ଯିମା, ପକେଇ ଦେଇକିନା ଡାଇରେକ୍ଟ ଘରକେ ଯିମା। ଆରେ ଦେଖ, ଇ ରାସ୍ତାରେ ଫିର୍ ଲୋଡ୍ ଗାଡ଼ି ନେଇକିନା ଯିବାକୁ ପଡ଼ବା, ତ କେନେ ଦବବାର ଚାନ୍ସ ଅଛେ ତ। ତ ଗାଇସ୍, ସାମାନ ଛାଡ଼ିକିନା ମୁଇଁ ଯାଉଥିଲି ଘରକେ, ଆର୍ ଖରା ଯେନ୍ ପ୍ରକାର ହଉଛେ କୁହ ନାଇଁ ନା, ବର୍ଷା ହେଇକିନା, ବର୍ଷା ଛାଡ଼ଲା ପରେ ଖରା ଯେନ୍ ପ୍ରକାର ହଉଛେ ଯେ ପୁରା ଗରମ ଲାଗି ମୁଇଁ ପୁରା ଭିଜି ଗଲି ନା। ତ ଚଲୋ, ଏବେ ମୁଇଁ ସିଧା ଯାଉଛେ ଘରକେ। ଫିଲହାଲ ତ ମୁଇଁ ଏବେ ଜଷ୍ଟ ପହଞ୍ଚିଲି ଘରକେ। ଆର୍ ତ ମତେ ଟିକେ ହଇରାଣ ବି ଲାଗୁଛେ, ଆର୍ ଅଟୋ ଭିତରେ ବେଶୀ ଗରମ ବି ହଉଛେ। ତ ଘରକେ ଯିବି, ଟିକେ ରେଷ୍ଟ କରବି। 3 hours later. ତ ଗାଇସ୍, ଟାଇମ୍ ହେଇଛେ 4:30, ଆର୍ ମୁଇଁ ଷ୍ଟାଣ୍ଡକେ 3 ବଜେ ଆଡ଼େ ନା ପଲେଇ ଆଇଲି। ତ ଏବେ ମତେ ଗୋଟେ ଭଡ଼ା ମିଲିଥିଲା, ଚାଉଲ କେତେ ବସ୍ତା ଛାଡ଼ି ଯିବାର ଥିଲା, ତ ଭଡ଼ା ଠିକ୍ ଠାକ୍ ନାଇଁ ମିଲି, ତ ମୁଇଁ ନାଇଁ ଯାଇ ଛାଡ଼ି। ଷ୍ଟାଣ୍ଡକେ ଆଇବାର ଲାଗି ବି ଇଚ୍ଛା ନାଇଁ ଲାଗୁଥାଏ ଆଜି। ଫିର୍ ଘରେ ଏନ୍ତା କିଛି କାମ ନାଇଁ, ତ ଘରେ ବସଲା ଅପେକ୍ଷା ଯାଇସି ଷ୍ଟାଣ୍ଡକେ, କିଛି କେନ୍ ଆଡ଼େ ଭଡ଼ା ଭୁଡ଼ି ଗୋଟେ ମିଲଲା ବୋଲେ ଡିଜେଲ ପକେଇବା ଲାଗି ବି ହେବା ବୋଲିକିନା ଫିର୍ ମୁଇଁ ପଲେଇ ଆଇଲି ଷ୍ଟାଣ୍ଡକେ। ଆଉରି ଏବେ ତ ମୁଇଁ ଷ୍ଟାଣ୍ଡରେ ବସି, ମାନେ ଅଟୋରେ ବସିଛେଁ। ତ ଦେଖମା ଆର୍ କେନ୍ ଆଡ଼େ ଯଦି ଭଡ଼ା ମିଲଲା ତ ଠିକ୍ କଥା, ନାଇଁ ତ ଏନ୍ତା ତ 2 ଦିନ ହେଲା ନା ଘରରୁ ଷ୍ଟାଣ୍ଡ, ଷ୍ଟାଣ୍ଡରୁ ଘର ଏନ୍ତା ହେଇକରି ଦିନ ଯାଉଛେ। ତ ବସି ବସି ମତେ ଭୋକ୍ ଲାଗଲା ନା, ତ ଆଜି ଟିକେ ଫାଷ୍ଟ ଫୁଡ୍ ଖାଇବା ଲାଗି ବି ଇଚ୍ଛା ହଉଛେ। ତ ଏବେ ତ 5ଟା ବି ହେଇଛେ, ତ ଏନ୍ତା ବି ଫାଷ୍ଟ ଫୁଡ୍ ମାନେ ସବୁ ବନଉଥିବେ ନା ଦୁକାନରେ, ତ ଯିମି ଫାଷ୍ଟ ଫୁଡ୍ ଆନି। ତ ଆରି ଖାଇଲା ଭିତରେ ଯଦି କେନେ ଭଡ଼ା ଆସୁଛେ ବୋଲେ ତ ଯିମା, ନାଇଁ ହେଲେ ତ ଡାଇରେକ୍ଟ ଘରକେ ପଲେଇବା। ହେନ୍ତା ବି ବସି ବସି ଟାଇମ୍ ୱେଷ୍ଟ ହେଇଯାଉଛେ। ଭଡ଼ା ଫଡ଼ା ତ କେନ୍ ଆଡ଼େ ମିଲବାର୍ ନାଇଁ ନା ଆଜି। କାଣା କେନ୍ତା କିସ୍ମତ ହେଇଯାଇଛେ ମୋରଟା, ତ ଭଡ଼ା ଫଡ଼ା କିଛି ନାଇଁ ମିଲବାର୍। ତ ଖାନା ଆନିକରି ମୁଇଁ ତମକେ ଦେଖଉଛେ କି କେନ୍ତା ଲାଗୁଛେ ଖାନା। ଫାଷ୍ଟ ଫୁଡ୍‌ର ନାଁ ଶୁନିକରି ପାଟି ଆଡ଼ୁ ଲାଲ ଯାଉଥିଲା। ତ ଏ ଦେଖ, ମୁଇଁ ଦେଖେଇ ଦଉଛେ। ଦୁକାନ ପୁରା ବନ୍ଦ ଅଛେ ଆଜି। ଆମର ଗାଁରେ ପୁରା ଏ ଦୁକାନରେ ଏକା ଭଲ୍ କରି ଫାଷ୍ଟ ଫୁଡ୍ ବନେଇସନ୍। ଏ ଦୁକାନରେ ଏକା ମୁଇଁ ସବୁବେଲେ ଖାଇସି ଯଦି ଖାଇବାର ଥିଲେ। ତ ଏବେ ତ ବନ୍ଦ ଅଛେ। ଅଲଗା ଗୋଟେ ବି ଦୁକାନ ଅଛେ, ତ ସେ ଦୁକାନକେ ମୁଇଁ ଭଲ୍ କରି ଯାଏ ନାହିଁ, ତ ମୁଇଁ ସେ ଦୁକାନକେ ଟୋଟାଲି ଯାଏ ନାହିଁ। ତ ଆଜି ରୋଲ୍ ଖାଇ ଦେଖମା ସେ ଦୁକାନଟା କେନ୍ତା ଲାଗୁଛେ। ତ ରୋଲ୍ ଆନିକରି ମୁଇଁ ତମକେ ଦେଖଉଛେ। ଇଆଡ଼େ ଦେଖ, ସନସେଟ୍ ବି ହେବା ନା। ତ ଆର୍ ବେଶୀ ଟାଇମ୍ ନାଇଁ ନା, ଇ ପାଖେ ଗୋଟେ ଦୁକାନ ଅଛେ, ସେ ଦୁକାନରୁ ଆନି ଯାଉଛେ ମୁଇଁ ଖାଇବା ଲାଗି। ଆର୍ ଷ୍ଟାଣ୍ଡରେ ପୁରା ଏନ୍ତା ଗାଡ଼ି ଅଛେ, ରବି ଭାଇ ବି ମସ୍ତ ଶୋଇଛନ୍ ତାଙ୍କର ଗାଡ଼ି ଲଗେ। ରୋଲ୍ ଗୋଟେ ଆନିଗଲି, କେନ୍ତା ଲାଗୁଛେ ଟେଷ୍ଟ କରମା ଫାଷ୍ଟ। ଜବର ନୁଣିଆ ନୁଣିଆ ଲାଗୁଛେ, ଟିକେ ଚିଲି ବି ପକେଇଛନ୍ ତ ରାଗ ବି ଟିକେ ଲାଗୁଛେ। ଚଲବା। ତ ମୁଇଁ ଡାଇରେକ୍ଟ ତମକେ ମିଲମି ଖାଇ ସାରିଲା ପରେ। ତ ଗାଇସ୍, ଖାନା ପିନା ସରଲା। ଏବେ ଯିମା ଘରକେ, ହେନ୍ତା ବି ଭଡ଼ା ମିଲବାର ଚାନ୍ସ ନାଇଁ ନା। ତ ଗାଇସ୍, ଗୋଟେ କଥା କହିବି, ଯଦି ଭିଡ଼ିଓ ଭଲ ଲାଗିଥିବ, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବ। ତ ମିଲମା ଗୋଟେ ନେକ୍ସଟ ଭ୍ଲଗ୍ ନେ। ବାଏ।